ତ ହ୍ୟାଲୋ ଫ୍ରେଣ୍ଡ, ଇହାଦେ ଆମେ ଗୁଟେ ଡ୍ରୋନ୍‌ର ବକ୍ସକେ ଫାଡ଼ମା, ଯେନ୍ଟା କି ଯେ ଅନବକ୍ସିଂ ବି କହେସନ୍, ବାକି ଆମେ ଇଟା ଅନବକ୍ସିଂ ନେଇ କହୁଁ, ବାକି ଇହାଦେ ଗୁଟେ ମଗେଇଛୁଁ। ତ ଭିତରେ କେନ୍ଟା କେନ୍ଟା ଅଛେ ଯେ ସେଟା ଦେଖମୁ। ତ ସେଥିର୍ ଲାଗି ଇହାଦେ ଇଟା ଆମେ ଟିକେ ଫାଡ଼ମୁ। ଆଜି ଏଖା ଆସଲା ନୂଆଟା। ତ ଭିତରେ କେଁ କେଁ ଜିନିଷ୍ ଅଛେ ଯେ ଦେଖମୁ। ଏଟା ଦେଖୁଛନ୍, ଆମାଜନ୍‌ରୁ ମଗା ହେଇଛେ। ତ ପ୍ୟାକିଂ କେନ୍ତା ଅଛେ ଟିକେ ଦେଖିଦିଅନ୍। ତ ଏଇଟା ଏନ୍ତା ଅଛେ ପୁରା। ଆଉ ଏଇଟା ଗୁଟେ ମାନେ ପେପର୍ ଦିଆ ହେଇଛେ, ଡିଟେଲ୍ସ ପେପର୍ ଦିଆ ହେଇଛେ। ତ ଏଇଟା ନାଁ ଗାଁ ଅଛେ, ସବୁ କିଛି ଅଛେ। ତ ଏଇ ଭିତରେ ଗୁଟେ ଡ୍ରୋନ୍ ବୋଲିକରି ଆମେ ମଗେଇଛୁଁ, ସେଟା ଅଛେ କି ନେଇ ନା ଯେ ଆମେ ଦେଖମୁ ଯେ କେନ୍ତା ଅଛେ ଯେ। ତ ଫ୍ରେଣ୍ଡ, ଏଟା ଫାଡ଼ବା ଲାଗି ଦିଆ ହେଇଛେ, ତ ଇଆଡ଼ୁ ଆମେ ଫାଡ଼ି ଦେଖୁଁ। ତ କେନ୍ତା ଅଛେ ଦେଖମା। ତ ଫାଷ୍ଟ ଇନେ ଟିକେ ଏଇଟା ଗୁଟେ ଚକୁ ଏ, କାଁ କରବେ ବେଲେ ଆମକେ କାଟବା ଲାଗି ଆର୍ ଅଲଗା ଜିନିଷ୍ ନି ମିଲଲା, ଚକୁ ଗୁଟେ ମିଲଲା। ତ ଆମେ ତ ଦିହାତରେ ରହୁଛୁଁ, ହେଥିର୍ ଲାଗି ଚକୁଥି କାଟମୁ ନା। ତ ଏଟା ଆମେ ଇହାଦେ କାଟିଦେନୁ। ତାପରେ ଏଟାକେ ଆମେ ଖୋଲମା ଇହାଦେ, ଆଉ କାଣା କାଣା ଅଛେ ଯେ ଦେଖମା। ଡ୍ରୋନ୍ ବୋଲିକରି ଆମେ ମଗେଇଛୁଁ, ଯଦି ଡ୍ରୋନ୍ ଅଛେ ତ ଭଲ୍ କଥା, ନି ଥିଲେ ବି ବହୁତ ଭଲ୍ କଥା ଏ, କାଏଁ ଯେ ଆମେ ଏଟା ଫାଷ୍ଟ ଟାଇମ୍ ମଗେଇଛୁଁ। ତ ଏଟା କେନ୍ତା କରି ଖୋଲା ଯାଏସି ସେଟା ବି ଦେଖୁଥାହାନ୍। ଏଟା ପ୍ୟାକିଂ ମାନେ ଅଛେ, ତ ଇ ପ୍ୟାକିଂ ମାନକେ ଯଦି ପୁରା ଖୋଲମି ବୋଇଲେ ଏଟା ସବୁ କାଟବାକେ ପଡ଼ବା। ତାପରେ ଆମେ ଆକ୍ଚୁଆଲି ସବୁ କାଟବାର୍ ନେଇ ନା, ତ ଗୁଟେ କାମ୍ କରମୁ, ଇନେ ଆଉ ଟିକେ କାଟିଦେମୁ, ଇନେ କାଟିଦେମୁ। ଏଟା ହେଇଗଲା। ତ ଏଟା ହେଇଗଲା ପରେ ବାହାର କର୍ମା। ଇହାଦେ ଦେଖୁଛନ୍, ଏଟା ବାହାରି ଗଲା ଆମର୍ ଡ୍ରୋନ୍, ଯେନ୍ଟା କି ଯେ କ୍ୱାଡକପ୍ଟର। ଏଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଦିଶବାଟା। ବାକି ଭିତରେ ଏଟା କେନ୍ତା କେନ୍ତା ଅଛେ ଆର୍ ଚଲବା କେନ୍ତା ଯେ କହି ନି ପାରୁଁ। ବାକି ଦେଖବାରୁ ତ ସୁନ୍ଦର ଦିଶୁଛେ, ବକ୍ସ ତ ବଢ଼ିଆ ଦିଖବା ଲାଗି ଦିଶୁଛେ, ସ୍କାଏ ଭାଇପର। ତ ଫ୍ରେଣ୍ଡ, ଇଟା ଆକ୍ଚୁଆଲି ତାର୍ ପ୍ରାଇସ୍ ଅଛେ 4000 ଟଙ୍କା। ଆଉ ଦେଖବାରୁ ଭଲ୍ ଦିଶୁଛେ କେଁ, ଦେଖି ଦେଖୁନ୍, ବାହାର କର୍ମା ଆର୍ ଦେଖମା। ଏଟା ବାକି ଡିଟେଲ୍ସ ମାନେ, ୱାର୍ଣ୍ଣିଂ ଡିଟେଲ୍ସ ଆଉ କିଛି ଜିନିଷ୍ ମାନେ ସବୁ ଦେଖେଇଛେ। ଆଉ ଏଟା ସବୁ ତାର୍ ଫିଚର୍ ବିଷୟରେ ବତେଇଛେ। ତ ଆସୁନ୍, ଏଟାକେ ଆମେ ଫାଡ଼ମା ଆଉ ଦେଖମା ଯେ ଭିତରେ କେନ୍ତା କେନ୍ତା ଅଛେ, ଆଉ ଉଡ଼ାମା ବି, କେନ୍ତା ଉଡ଼ବା ଯେ। ତ ଫ୍ରେଣ୍ଡ, ଏଟାକେ ପହଲା ଫାଡ଼ମୁ, ଇଆଡ଼ୁ ଫାଡ଼ମୁ। କାଏଁ ଯେ ବଏଲେ ଆମେ ତ ଦିହାତି ଲୋକ୍ ନା, ଦିହାତି ବାରି ଫାଡ଼ମୁ ନା। ତ ଏଟାକେ ଇଆଡ଼ୁ ଫାଡ଼ି ଦେଖୁଁ, ଯଦି ଫାଡ଼ି ନି ହେଲା ବେଲେ ଏଟାକେ ଫିର୍ କାଟମୁ। ତ ଏଟା ନାଇଁ, ଫାଡ଼ି ତ ହଉଛେ, ହେଲା। ଆଉ ଇହାଦେ ଇଟାକେ ଆମେ ଘିଚମା, ଇଆଡ଼ୁ ଏନ୍ତା ଘିଚମା। ତ ଏଟା ଘିଚୁଛୁଁ, ଦେଖୁଛୁଁ। ଘିଚି ଦେଲା ପରେ ଏଟା ପୁରା ଫିକ୍ସ ଥିସି, ତ ସେଥିର୍ ଲାଗି ଏ ଦେଖୁନ୍, ଏଟା ଆମର୍ ରିମୋଟ୍ କଣ୍ଟ୍ରୋଲର୍ ଏ। ତ ଯେନ୍ଟା କି ଯେ ଆମର୍ ଏଟା ରିମୋଟ୍, ଏଟା ହେଲା ଡ୍ରୋନ୍, ରିମୋଟ୍ କଣ୍ଟ୍ରୋଲର୍। ତାପରେ ଏଥି ଆଉ କାଣାଟା ଅଛି ଦେଖମା। ଦିଶୁଛି ତ ସବୁ। ଏଇଟା ମାନେ ସବୁ ବାହାର କର୍ମା, ତାର୍ ପଛେ ଦେଖମା। ତ ଏଇଟା ଆକ୍ଚୁଆଲି ସବୁ ବାହାରିଲା। ଇଟା ଡ୍ରୋନ୍‌ର ତାର୍ ତଲର୍ଟା। ତାପରେ ଇଟା ଏକ୍ସଟ୍ରାଟା ଦେଇଛନ୍। ଇଟା ଆକ୍ଚୁଆଲି ଇଟା ତାର୍ ମ୍ୟାନୁଆଲ୍ ଗାଇଡ୍ ବହି ମାନେ ଫିଚର୍ସର। ତାର୍ ମ୍ୟାନୁଆଲ୍ ଗାଇଡ୍ ଏ। ଇଟା ଦେଖିକରି କେନ୍ତା ହେବା, କେନ୍ତା ଚଲାସନ୍, ସେ ସବୁ ଜିନିଷ୍ ପଢ଼ବାଟେ ଆରୁ ଚଲାବାଟେ। ତ ଇଟାକେ ରଖିଦଉଁ। ତାପରେ ସାମାନ ଇଟା ଦେଖୁନ୍ ଦିଆ ହେଇଛେ। ଇଟା ସ୍କ୍ରୁ ଡ୍ରାଇଭର। ତାପରେ ଇଟା ଗୁଟେ ଚିପ୍ସ ଲାଗ୍ବା ଲାଗି ଇଟା ଦିଆ ହେଇଛେ। ତାପରେ ବୋଲ୍ଟ ମାନେ ବି ଇଟା ପଡ଼ି ପୁଡ଼ା ଯାଉଛେ, 1 ମିନିଟ୍। ତାର୍ ନଟ୍ ମାନେ ଇଟା ମାନେ ଛୋଟ ଛୋଟଟା ଏକ୍ସଟ୍ରା ଦିଆ ହେଇଛେ। ଇଟା କାଫି ଦିଆ ହେଇଛେ। ଆଉ ଇଟା ହେଲା ଆକ୍ଚୁଆଲି ଆମର୍ ବ୍ୟାଟେରୀକେ। ତ ବ୍ୟାଟେରୀକେ। ଇଟା ଦେଖି ପାରୁଥିବେ ତାର ରିମୋଟ୍, ଇଟା ମୋବାଇଲ ଲଗାବାଟା। ତ ଫ୍ରେଣ୍ଡ, ଇଟା ମାନେ ଲଗାମା ଆଉ ୟୁଜ୍ କରି ଦେଖମା। ଏଟା ଗୁଟେ USB ଏ। ତ ଆମର୍ ମେନ୍ ଜିନିଷଟାକେ ଖୋଲୁଁ। ଏନ୍ତିଟା ଆର୍ ଗୋଟେ ଥିଲା କେଁ ଦିକା? ଇଆଡ଼ୁ, 1 ମିନିଟ୍, ଇଆଡ଼ୁ ଏକା ଖୋଲମା। ତ ଫ୍ରେଣ୍ଡ, ଇଟା ଦେଖୁଥିବେ ଆମର୍ ଡ୍ରୋନ୍, ଯେନ୍ଟାକି ଆମେ ଡ୍ରୋନ୍ କହୁଛୁଁ। ଇଟା ଦେଖୁଛନ୍, ଇଟା ସାଇଡ଼୍ରେ ଏଟା ଲାଇଟ୍ ଜଲବା, ଯାହା ଜନା ପଡୁଛେ ଯେ ଲାଇଟ୍ର ସିମ୍ବଲ୍ ଦେଇଛେ, ମାନେ ଲାଇଟ୍ ଜଲବା ଆଉ ଇଟା ଚଲବା। ତ ଇଟା ଆକ୍ଚୁଆଲି କ୍ୟାମେରା ବୋଲିକରି କହୁଛନ୍। ଇଟା କ୍ୟାମେରା କାମ୍ କରବା କି ନି କରବା, ସେଟା ଆମେ ଚେକ୍ କର୍ମା। ଆକ୍ଚୁଆଲି ଇଟା ତ କ୍ୟାମେରା ହେବାର୍ କଥା ଏ। ଯଦି କ୍ୟାମେରା ନି ନା ବେଲେ ତ ବହୁତ ଅସୁବିଧାର କଥା ହେବା କି ମ୍ୟାନୁଆଲ୍ ଗାଇଡ଼୍ରେ ତ କ୍ୟାମେରା ବୋଲିକରି ଦେଖେଇଛନ୍। ତାପରେ ଇଟା ଆପ୍ଲିକେସନ୍ ଇନଷ୍ଟଲ୍ କରବା ଲାଗି ଦେଖା ହେଇଛେ। ଇଟା ଆପ୍ଲିକେସନ୍ ଇନଷ୍ଟଲ୍ କର୍ମା ଆଉ ୟୁଜ୍ କର୍ମା। ତ ଫ୍ରେଣ୍ଡ, ଇଟାକେ ପୁରା ଫିଟିଂ କରି ସାରଲା ପରେ, ସବୁ ରେଡ଼ି କରି ସାରଲା ପରେ ଆପଣକେ ଉଡ଼ାବାଟା ଦେଖାମା। ଇ ସବୁ ଜିନିଷ୍ ବ୍ୟାଟେରୀକେ, ଏଟା ଇ ବ୍ୟାଟେରୀ ବି ଲଗାମା ଆଉ ଉଡ଼ାବାଟା ଦେଖାମା। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାନ୍। ଏଟାକେ ଆମେ ଫିଟିଂ କରୁଛୁଁ ଆଉ ଆପଣମାନକେ ଉଡ଼େଇକରି ଦେଖାମା। ଷ୍ଟପ୍ କର।